ବସ୍ତାକେ ଯାଏସୁଁ। ବାବୁ, କାହିଁ ଗଲୁ ଗା? ପେନ୍ ପୁନା ଫୁଟେ ଆନ୍। ଖରାକେ। ବାବୁ, ବାବୁ, ପିଲା କାହିଁ ଗଲା ଗା? ଏତ୍କି ବେଲନ ଡାକୁଛେଁ ବି ନି ଶୁନବାର୍ ଯେ। ତେ ଦେଖ ତ, ଘର୍ ଦୁଆର୍‌କେ ମେଲା କରିକିନା ଏଟା ରଖିଦେଇଛେ ଯେ। ଇ ପିଲା ମୋକେ ବୁଡ଼େଇ ଦେବା ବୁଆ। ଇ ପିଲା କାହିଁ ଗଲା ଗା ଦେଖ ତ। ଇ ପିଲା ମଦୁଆ କେନ ମଦ ମୁଦା ପିଇକିନା ଶୋଇଛେ ନା ହେ। ଘର୍ ଦୁଆର୍‌କେ ଇଟା ଦେଖ ତ ମେଲା କରିଦିକିନା। ଯାଏସି ତ ଟିକେ ଡଗରେ ହେ ଆଡ଼େ। ଇ ପିଲା କାହିଁ ଗଲା ଗା? ଦେଖା ଦର୍ଶନ ନି ଯେ। ହଁ, ଇଟା ଯେ ପିଲା ଗୁରବାରୁ। ଇ ପିଲା ଧଙ୍ଗରା ହଉଛେ ଯେ ଧଙ୍ଗରାର ସୋରେ ଆଏ ନା ରେ ବୁଆ। ଏଡ଼କି ବୁଢ଼ା ହେଲାନ ଦେଖ ତ, ମଦ ପିଇ ପିଇକିନ୍ ବାଟେ ବାଟେ ଇଟା ଶୋଇ ଶୋଇ ବୁଲୁଛେ ଯେ ପିଲା ଇଟା। ହଁ, ଏ ବାବୁ, ଉଠ ରେ, ହଁ, ଏ ବାବୁ, ଉଠ ରେ, ଉଠ, ଉଠ, ଉଠ। ମାମା, ନମସ୍କାର। ମୁଇଁ ତୋର ବୁଆ ହେ ରେ। ହଁ, ମା ବୁଆ, ନମସ୍କାର ବୁଆ। ତୋର ବୁଆ ଘୋଡ଼ା ମୁଆଁ, ତୋର ବୁଆ ହେ ମୁଇଁ। ବାବା, ଗା ବସ ତ କହ। ଉଠ, ଉଠ। ଯା। ଉଠ। କେନ୍ ଯିବୁ? ଉଠ, ଉଠ। ଘର୍ ଯିମା, ଉଠ ବା। ଉଠ। ଚଲ୍, ଚଲ୍। ପେରତେ ମା। ରେ ବାବୁ। ପେରତେ ମା। ମଦୁଆ ବନାଲା ମତେ ଗଜୁଆ ବନାଲା ଗୋ। କାଇଁ ଏନ୍ତା ହଉଛୁ ରେ ବାବୁ? ଦେଖ, ଜାନଛୁ ବେ ତାର ପାୱାର। ତମର ଏତ୍କି ବେଲେ ବେଲେ ଆମେ ମାନେ କାମ କବାର କରୁଛୁ। ଅଜବ ପିଲା। ପାଗଲ। ନା, ଶୋ, ଦେ, ଶୋ, ନା, ଶୋ। ଶୋ। ଶୋ ତ। ଚାଲ, ଚାଲ, ଶୋ। ହଁ, ଶୋ। आज तेरे इश्क में गुमराह हुआ। ଇ ପିଲା ତାର୍ ଦିନ୍‌କେ କାଣା କରବା ଯିବା, ମକେ ତ ଏବନୁ ଚିନ୍ତା ଲାଗଲା ନା। ଯାଏସି ହେଆଡ଼େ କାମ ବୁତା କେତେ ଅଛେ, କରବି ଯାଏସି। ଏ ବାବୁ, ଏ ବାବୁ, କାହିଁ ଗଲୁ ଗା? କାଁ ହେଲା? ଆ ତ ଆ। କାଁ ବୋଲଛୁ କହ? ଧର୍, ଇ 500 ନେ ଆରି ପୂଜା ସାମାନ ଆନବୁ, ହେଲା। କାଁ କରିବୁ ନି ପୂଜା ସାମାନ ତୁଇ? କାଲକେ ଆମର ପଶ୍ଚିମ ଓଡ଼ିଶାର ବଡ଼ ପର୍ବ ଗୁଟେ ଅଛେ, ନି ଜାନବାର କେଁ ତୁଇ? ନୂଆଖାଇ। କେନ୍ଟା? ନୂଆଖାଇ। ନୂଆଖାଇ ପୂଜା ସାମାନ ଆନଛୁ କେଁ? ହଏ, ହଏ, ଯା। ଯାଉଛେଁ ତାହେଲେ। କୋଲାରା କୋରାପଲ ବାସ୍ ଗଲା ସମ୍ବଲପୁର, ବାସ୍ ଗଲା ସମ୍ବଲପୁର। ଏ ସମ୍ବଲପୁର ରାଧା ନୁନିର ବିହାରେ, ସମ୍ବଲପୁର ରାଧା ନୁନିର ବିହାରେ, ଯାକେ ଯେତେ ତ ମଦ ପିଆ, ଏ ଯାକେ ଯେତେ ତ ମଦ ପିଆ। ଦେ ମୋର୍ ପୂଜା ସାମାନ। ଏ ତ ତୋର୍ ପୂଜା ସାମାନ। ଦେ ମୋର୍ ପୂଜା ସାମାନ। ପୂଜା, ଇଟା ଆଗା ପୂଜା ସାମାନ ନା, କାଁ ପୂଜା ସାମାନ? ଇଟା ଧର୍ ପୁଣି, ମୋର୍ ପୂଜା ସାମାନ ଦେ। କେନ୍ ଦେବି ତୋର୍ ପୂଜା ସାମାନ? ବୋତଲ ଦେ, ଦେ। ନେ ଯା, ଯା। ଦେ ତ ତୁଇ ଦେ। ନେ ଦେ। ଛି। ପିଲା। ଏଟା ଜେନ୍ଦାର ପୁନା ଆନ୍ ପୂଜା ସାମାନ। ଏଟା ପୂଜା ସାମାନ, କାଁ ବୁଝବୁ ରେ ବୁଢ଼ା ତୁଇ? ଏଟା ପୂଜା ସାମାନ ମୋର୍। ଘଟି ଆଜ୍ଞା, ଘଟି ଆଜ୍ଞା, ରହ ତ, ରହ ତ, ରହ, ରହ। କାଣା ହେଲା? ଟଙ୍କା 500 ଦରକାର ଥିଲା ମୋର୍, ଖେତ୍ ଧରିକିନା ଦିତି ତ। ଟଙ୍କା 500 ତ ନାଇଁ ନା ମୋର୍ନ। ଅଧା ହେବା। ଦେବି? ଦିଅ। ଧର, କେତେ ଅଛି ଗନ୍ ବନା। 250 ଅଛେ ହେନ୍ତିଲେ। ଠିକ୍ ଅଛି। ଦେସି ହେନ୍ତିଲେ। ହଁ, ଯାଅ। ପଇସା କାଏଁ ମାଗଲୁ? ଘଟିଆ କେ। କେଁ କରବାର୍ ଲାଗି? ତୁଇ ତ ମଦ ମୁଦା ପିଇ କରି ପଇସାକେ ସରେ ସୁରା ଦେଲୁ ନା। ଯେ ଜମିକେ ଦେଇଦେଲି, ଆରେ ଇଟା ଉଧାର ଧରଲି, ଇଟା ପଇସା ମାଗଲି, ଜାନଲୁ। ତୁଇ ଜମିକେ କେଁ କରି ବନ୍ଧା ଧରଲୁ ହୋ? କେଁ କରବୁ, ପଇସା ତ ନାଇଁ ନା ଆରେ। ସି। ମୁଇଁ ଆର୍ କେ ମଦ ମୁଦା ନାଇଁ ପିଏ ନା। ତୁଇ ଯା ଘଟିଆ ପଇସା ଦେଇ ଦେ, ଜୁହାର କରି ଯା। ହଁ। ମୁଇଁ ଆର୍ ମଦ ନାଇଁ ପିଏ ନା। ତୁଇ ସୁଧରଲୁ ଇଟା ଭଲ୍ ହେ ମୋର୍ କାଜେ, ଜାନଲୁ ତ। ମୁଇଁ ହେଲା ଫିରେଇ ଦେବି ପଇସା ହେଲା। ଚାଲ୍, ଚାଲ୍, ଘରକେ ଚାଲ୍, ଚାଲ୍। ମୁଇଁ କମାବି, ଚାଲ୍, ନୂଆ ଚାଲ୍। ନମସ୍କାର ଆଜ୍ଞା ମାନେ, ମୁଇଁ କୃଷ୍ଣଚନ୍ଦନ। ଆଜି ଆମେ ନୂଆଖାଇ ଉତ୍ସବରେ ଆମେ ଗୁଟେ ନୂଆ ସର୍ଟ ଫିଲ୍ମ, ଗୁଟେ ସର୍ଟ କମେଡି ଫିଲ୍ମ ଗୁଟେ ବନେଇଛୁଁ। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା, ଆଉ ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିଦେବ। ତ ଆଜିକାଲି ନୂଆଖାଇରେ କାଣା ହଉଛେ କି ନିଜର୍ ଘରେ ଗୁଟେ ମଦୁଆ ମାନେ ଗୁଟେ ଗୁଟେ ରହୁଛତ୍ ଏକା ରହୁଛତ୍। ତ ସେ ସିଷ୍ଟମ୍ ଷ୍ଟୋରିଟା ଥିଲା। ତ ଆଶା କରୁଛେଁ ବହୁତ ଭଲ୍ ଲାଗିଥିବା। ତ ସୁଧର ହୋ ଟିକେ ଟିକେ ମଦ ପିଇବାଟା, ମଦ ପାନି କେନ୍ତାର୍ କାଜେ କି ଦେହ ପାଇଁ କ୍ଷତିକାରକ ହେ। ତ ଏତ୍କି କହେବାକେ ଚାହୁଁଛେଁ। ତ ଚ୍ୟାନେଲ୍ରେ ନୂଆ ଆସିଛ, like, share, comment and subscribe କରିଦେବ। ବାଏ ବାଏ, ଫେର୍ ଗୋଟେ ନୂଆ ଭିଡ଼ିଓରେ ଦେଖା ହମା।